ଟାଇମ୍ ହେଇଗଲାନ ହେଟା 5:21, ଆର୍ ଏଟା ମୁଇଁ ଚନା ସିଝେଇ ଦେଇଛେଁ ଇଟଲି ଝୋଲ୍ କରିଦେବାର୍ ଲାଗି। ଆର୍ ଇଆଡ଼େ ପଲେଇ ଆଏମା ରନ୍ଧା ଘରକେ। ପାଏନ୍ ବସେଇଦେଲିନ ଗରମ୍ ହେବାର୍ ଲାଗି ଇଟଲି ଛାଞ୍ଚରେ। ଆଉ ଇଟା ସେ ପିଠଉଟା ଏନ୍ତା ହେଇଛେ, ଫୁଲିଛେ, ମସ୍ତ ହେଇଛେ, ହେଥିଲାଗି ଇଟଲି କରିଦେମି ବୋଲଛେ। ଆଉ ଯେ ଇଟା ତେଲ୍ ମାନେ ଟିକେ ଟିକେ ଘଷି ଦେଲିନ, କରିଦେସି ଜଲ୍ଦି। ସେ ତ ପୁରା କେତେ ହରବର ହେଇଯାଉଛେ, ଏତ୍କି ବେଲୁ ତାର୍ ହରବରିଆଟା କେବେ ନି ଯାଏ। ହେଇଗଲାନ, ଥଣ୍ଡା କରିଛେଁ ବଇନି ଯେ ହେଟା ଦେଖି ଯାଇଛେ ରନ୍ଧା ଘରକେ। କରିକିନା କାଣା ମାନେ ଚାଲିଛେ ନ। ସକାଲୁ ତ ଧାଁ ଧପଡ଼ କାମ କବାର୍ ରେ ବା ନାଇଁ କହନ। ଆର୍ କରବୁ କାଁ ଇଟଲି? ଏଟା ଇଟଲି ବି ହେଇଗଲାନ, ଝୋଲ୍ ବି ହେଇଗଲାନ। ଏଟା ହେଲାନ ବଇନି ଯେ, ହେଲାନ ତ ଦେ ବଏଲା ଦେଖି ଯେ ଏଟା ଆଲୁ ଗୁଟେ ସିଝେଇକରି ପକାବାର୍ ଥିଲା, ନାଇଁ ପକେଇନ। ଇଟଲି ବି ଫୁଲିକରି ପୁରା ବଢ଼ିଆ ହେଇଛେ। ଏଇଟା ବାହାରି ଗଲେନ, ଭଲେ ଥା, ଭଲେ ଥା, ଭଲେ ଥା। ନିନିର ସକାଳ ସ୍କୁଲ 1 ତାରିଖ ତକ୍। ମୁଇଁ ଏଟା ଡୁପ୍ଲିକେଟ୍ ହାତ୍ ଲଗେଇଛେଁ, ଡୁପ୍ଲିକେଟ୍ ହାତ୍। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର୍ ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍‌କେ ମୁଇଁ ତୁଲସୀ ସ୍ୱାଗତ କରୁଛେଁ ଆଜିର୍ ଗୁଟେ ଫ୍ରେଶ୍ ନ୍ୟୁ ବ୍ଲଗ୍ ଭିଡ଼ିଓରେ। ଚାଲୁନ୍, ଆଜିର୍ ବ୍ଲଗ୍ ଭିଡ଼ିଓକେ ଏନୁ ଷ୍ଟାର୍ଟ କରିଦେମା ନ। ଭିଡ଼ିଓଟା ସକାଲୁ ଷ୍ଟାର୍ଟ ହେଇଗଲାନ, ନିନି ହେଟା ପଲେଇଗଲାନ ସ୍କୁଲ। ଆଜି ହେଇଗଲାନ ସୋମବାର, ତାରିଖ ହେଇଗଲାନ 24 ତାରିଖ, ଟାଇମ୍ ହେଇଗଲାନ 6:45। ନିନିର ସକାଲ ସ୍କୁଲ ହଉଛେ, ତାହେଲେ 1 ତାରିଖ ତକ୍ ହେବା। ସେ ତ ଯେନ୍ତା ହରବର କରିଦେସି ଯେ ନି କହନ। ଆର୍ ଚାଲୁନ୍, ଆଜିର୍ ବ୍ଲଗ୍ ଭିଡ଼ିଓକେ ଏନୁ ଷ୍ଟାର୍ଟ କରିଦେମା ନ। ଆଶା କରୁଛେଁ ଆପଣମାନେ ସମସ୍ତେ ଭଗବାନଙ୍କ ଆଶୀର୍ବାଦରୁ ଭଲସେ ଥିବେ, ଆମେ ବି ଭଲସେ ଅଛୁଁ। ଆର୍ ଏଇଟା ମୁଇଁ ଡୁପ୍ଲିକେଟ୍ ହାତ୍ ଲଗେଇଛେଁ, ଦେଖୁନ୍ କେନ୍ତା ଲାଗୁଛେ ଖାଲି। କାଏଁଥିର୍ ଲାଗି ଲଗଉଛେଁ କାଣା ଯେ କହେମି। ଏଇଟା ଗୁଟେ ଲଗାବାର୍ ଲାଗି। ବାଲ୍ ମାନେ କେନ୍ତା ପାଚି ଗଲାନ, ଦେଖୁଁ ଟ୍ରାଏ କରି କେନ୍ତା ହଉଛେ କାଣା ଯେ। ମତେ ତ ବହୁତ କଧରା ଲାଗୁଛେ, ଆର୍ ମାଖବାକେ ବି ଏଇଟା ଇଚ୍ଛା ନି ଲାଗ୍ବାର୍ ଯେ, ଫିର୍ ବି ଦେଖୁଁ ଭେ। ଏନ୍ତା ଚିପ୍ ଚିପ୍ ଥି ଏନ୍ତା ହେଇକରି ଦିନେ କି 2 ଦିନ ରହେବ, ମୁଡ୍ ନି ଚଢ଼ିକରି ପରେ କେନ୍ତା ଅସ୍କର ଲାଗ୍ସି ନି କହନ, ଭଲ୍ ଲାଗେନି କି କିଛି ନି। ଆର୍ ଇତାର୍ ବାସ୍ନା ଗୁଟେ କେନ୍ତା ଅଲଗା ହଉଥିସି ନ। ଖୁଲ୍ଲିନ ବି, ହାତେ ଲଗାଲିନ ବି, ଆର୍ ଫିର୍ ବି ଇଚ୍ଛା ବି ନି ଲାଗ୍ବାର୍ ତେ। ଠିକ୍ ଅଛେ, ଦେଖୁଁ ଲଗେଇ ଲୁଗା କେନ୍ତା ହଉଛେ କାଣା ଯେ। ବାଲ୍ କଲା ଅଛେ, କଇଁରା ନିସି, ଯେନ୍ ପାଚୁଛେ, ହେଥିର୍ଲାଗି ଟିକେ ଟିକେ ଲଗା ହଉଛେ। ଆର୍ ବାଲ୍ ତ କମ୍ ନ, କାଟି ଦେଇଛେଁ ବୋଇଲେ ହେଥିର୍ଲାଗି ଛୁଆଟା ଏକା ବଢ଼ିଆ କାମ୍ ଦେଲା। ଏଇଟା ମୁଇଁ ଶାଢ଼ୀ ବ୍ଲାଉଜ୍‌ରେ ନାଇଁ ଲାଗ୍ବା ବୋଲିକରି ଟାୱଲ୍‌ଟି ଢାପି ହେଇ ଦେଇଛେଁ। କେନ୍ତା ହଉଛେ ଦେଖୁଁ, କାଣା ହଉଛେ ଯେ। ଏଟା ମୁଇଁ ମାଖି ମୁଖା କରି ବାଲ୍‌କେ ବାନ୍ଧି ଦେଇଛେଁ, ତାର୍ ବାସ୍ନା ଗୁଟେ କେନ୍ତା ହେସି, ଯେନ୍ ମାନେ ୟୁଜ୍ କରିଛନ୍ ଜାନବେ। ଶୁଖଲେ ବାକି କିଛି ନି ଲାଗେ, ତେଲ୍ ମାଖଲା ଏନ୍ତା ଲାଗ୍ସି ଯେ। ଆମେ ତ ଆର୍ ସାଇଡ୍ ମାନକୁ ବ୍ଲାଉଜ୍ ଖରାପ୍ ହେଇଯିବା, ଶାଢ଼ୀ ବି ଖରାପ୍ ହେଇଯିବା ବୋଲି ଏନ୍ତା କରି ଚୁଟୁ ମୁଟୁ କରିଦେଇଛେଁ। ଯାଉଁ ରନ୍ଧା ବଢ଼ା କର୍ମା। ସେ ଦହି ଟିକେ ପରଝିବାର୍ ଲାଗି ପ୍ରିପାରେସନ୍ ଆର୍ ହେଇଗଲାନ, ଏଇନା ଦେଇଦେମା ଏଇଟା ଦହି। ଏଇଟା ମୁଇଁ ସେ ନୁନ୍ ଟିକେ ଆକ୍ଚୁଆଲି ଦେଇ ଦେଇଛେଁ, କଲା ନୁନ୍ ଯେନ୍ ବୋଲସନ୍। ଆଜ୍ଞା ଏଇଟା ଖାଇକରି ଯିବେ, ରଖିଥିଲେ ତ ଦହିବାଲା ନୁନ୍, ଏଇଟା ହେଥିର୍ ଲାଗି। ଆକ୍ଚୁଆଲି ମୁଇଁ ଦହି ବାଇଗନ୍ ବନାମି ବୋଲୁଥିଲି ଯେ ବାଇଗନ୍ ଭଲଟା ନାଇଁନ। ବେଲେ ହେଥିର୍ ଲାଗି ଦହି ପରଝି ଦେନି ଏଇଟା। ନୁନ୍ ଟିକେ ଦେଇଛେଁ, ଚିନି ଟିକେ ଦେଇଦେମା। ମସଲା ଗୁଣ୍ଡ, ମିର୍ଚା ଗୁଣ୍ଡ ଟିକେ ବି ଦେଇ ଦେଇଛେଁ। ଆର୍ ଇଆଡ଼େ ଏଇଟା ବସେଇ ଦେଇଛେଁ ମିଲ୍ ମେକର୍ ଭଜା। ବାବୁ କାଏଲ୍ ଠାନୁ ମିଲ୍ ମେକର୍ ଭଜା ଭଜା ହଉଥିଲା। ଆର୍ ଆଜ୍ଞା ହେନ୍ତା ବି ପଖାଲ୍ ଖାଇକରି ଯିବେ, ହେଥିର୍ ଲାଗି ବି ଭାଜି ଦଉଛେଁ। ଆର୍ ସିଆଡ଼େ ଦାଏଲ୍ ବସା ହେଇଛେ, ବାଇଗନ୍ କାଟିଛେଁ ଭାଜବାର୍ ଲାଗି। ବାଇଗନ୍ ମାନେ ରହେଲେ ଖରାପ୍ ହେଇଯାଏସି, ବାକି ଦହି ବାଇଗନ୍ କରବାର୍ ଏନ୍ତା ବାଇଗନ୍ ନାଇଁସେ। କାଟଲି ଯେ ବହୁତ ସେ ନିକେ ଯେନ୍ ଟାନ୍ ଟୁନା ଏନ୍ତା ସେକରା ସୁକରି ଏନ୍ତା ଟାଇପ୍‌ରଟା। ଗଲା ବୁଧବାର ଦିନର ବଜାରଟା ତ ଏନ୍ତା କରସନ୍ କେନ୍ ଯେ କିଏ ଜାନେ। ମୁଇଁ ବାକି ଏନ୍ତା କରି କରିଛେଁ, ମିର୍ଚା ଗୁଣ୍ଡ ମସଲା ଗୁଣ୍ଡ ଦେଇ ଦେଇଛେଁ। ଓ, ହେଟାକେ ଦାବିଛେଁ ଯେ କେତେ ଘାଏ ରକମ୍ ହଉଛେ। ଏଇନି ଆସଲେ ଖାଇବା ବୋଲି ହେଟା ରଖିଦେଇଛେଁ ତ। ଠିକ୍ ଅଛେ, ଆଜ୍ଞାକୁ ଭାତ୍ ଆନିଦେମା, ଖାଇବେ ନ ଯୁ। ବାକି ଦହି ପର୍ଝନା ଆଜ୍ ବନଉଛେଁ। କେନ୍ ୟୁଟ୍ୟୁବ୍ରୁ ଦେଖବାର୍ ନି କି କିଛି ନି, ହେନ୍ତା ମତେ ଯେନ୍ତା ଇଚ୍ଛା ଲାଗ୍ଲା ହେନ୍ତା। ଆର୍ ଭଲ୍ ଲାଗ୍ବା ଭଲିଆ ଲାଗୁଛେ। ଆଜ୍ଞା କହେବେ କେନ୍ତା ଲାଗ୍ବା ଯେ। ରନ୍ଧା ବଢ଼ା ସରଲା, ଏଟା ତ ଦାଏଲ୍ ଆର୍ ବାଇଗନ୍ ଭଜା ହେଇଛେ, ମିଲମେକର୍ ଭଜା ଟିକେ ହେଇଛେ। ଏଇଟା କରିନ, ଭିଡ଼ିଓ ନି କରିନ। ଆରୁ ଯେ ଏଇଟା ବ୍ଲାଉଜ୍ ପିସ୍ ଟିକେ ଆଇରନ୍ ମାରି ଦେସି, ନାନୀକୁ ସିଲେଇ କରମି। ରହିଗଲେ ରହିଯାଏସି, ଯେନ୍ଟା ଗୁଟେ ସିଲେଇ କରମି ସେଟା ଏକା ମାରସି ଅସ୍ତର କପଡ଼ା। ଆର୍ ଏଇଟା ବ୍ଲାଉଜ୍ ପିସ୍, ଦୁଇଟା ସେମ୍ ସେମ୍ ଡିଜାଇନର ବ୍ଲାଉଜ୍ ପିସ୍। ଟିକେ ଟିକେ ଅଲଗା ଲାଗୁଛେ ବାକି। ଏଥର ଧଡ଼ି ଟିକେ ଅଲଗା ଡାଉ କରୁଛେ, ଏଥର ଧଡ଼ି ଟିକେ ଅଲଗା ଡାଉ କରୁଛେ। ଏଇଟା ଟିକେ ପତଲା ଲାଗୁଛେ, ସେ ଗାଁରୁ ଘିନଲାଟା ଏଇଟା ମୋଟା ଲାଗୁଛେ। ମାଛ ଧଡ଼ି ଏକା ଯେ। ଠିକ୍ ଅଛେ, ଆଇରନ୍ ମାରୁଁ, କଥା ହେଲେ ନାଇଁ ହୁଏ, ମୋର୍ ବହୁତ କାମ ଫିର୍। ଦାଏଲ୍ ଇଟା, ମୁଗ୍ ଦାଏଲ୍ ଆର୍ ଏଇଟା ବାଇଗନ୍ ଭଜା। ଗାଧୁଆ ପାଧୁଆ ସବୁ ସରଲା, ବାବୁ ଗରମ ବୋଲି ଗରମ ଲାଗୁଛେ କେଁ। ନି କହନ, ଖରା ଟିକେ ବାଦଲ ଟିକେ ହେନ୍ତା କରିଦଉଛେ। ମଠିଆର ପାଏନ୍ ଫିର୍ ନୂଆଟା ଆଜି ସବୁ ଟିକେ ଫିକିଦେଲି, ଜୁନା ପାଏନ୍ ନୂଆ ପାଏନ୍ ଟିକେ ଭରି ଦେଇଛେଁ। ଆରୁ ଦିନି ଏଟା ସ୍କୁଲ୍ ନୁ ଆସ୍ଲା, ହାଡ଼େ ଫିର୍ ସେ ଜଗା ମାମୁଁ ମାନେ ବେଲେ ମୋର୍ ସେ ଡେଢ଼ ଶାଶ୍ ଘରର୍ କାକା ଆସିଛନ୍। କାକା ବୋଲସି ମୁଇଁ ବୋଲି କହିଛେଁ ମୁଇଁ। ଆକ୍ଚୁଆଲି ଡେଢ଼ ଶାଶ୍ ହଜବେଣ୍ଡକେ କାଣା କା ଦାଦା କହେସନ୍, ଆମର୍ ଲୋକମାନଙ୍କର କଥା କହୁଛେଁ। ଆରୁ ଯେ ମୁଇଁ ହେଟା କାକା କହେସିଁ, ଆଗରୁ ରିଲେସନ୍ ଅଛେ ବୋଲି। ଯେନ୍ ମାନେ ମୋର୍ ଭିଡ଼ିଓ କଣ୍ଟିନ୍ୟୁ ଦେଖସନ୍, ସେମାନେ ଜାନି পাৰিଛନ୍। ଆର୍ ଯେନ୍ ମାନେ ଘରୁଆ ଲୋକମାନେ ତ ଜାନିଛନ୍ ମୁଇଁ କାକା କହେସିଁ ବୋଲିକରି। ହେଟା ଆସିଥିଲେ ମନ୍ଦିର୍କେ, ସେ ନାକ୍ ଚଢ଼େଇଛନ୍ ଆମର୍ ବିଲେକାନୀ ମନ୍ଦିର୍ରେ, ବଇଲେ ହେଟା ଭୋଗ୍ ଟାଇମ୍ ଦେସନ୍ ବର୍ଷକ ବର୍ଷ, ଯେନ୍ ଟାଇମ୍ରେ ପୂଜା ହେଇଥିଲା, ନାକ୍ ଚଢ଼େଇଥିଲେ, ସେ ଟାଇମ୍ରେ ଏକା ଆସିଛନ୍ ହେଟା ଜଣେକର୍ ସାଙ୍ଗେ। ସେ ମନ୍ଦିର୍କେ ଗଲେ ଭୋଗ୍ ଖାଏମୁ ବୋଲିକରି। ସେନୁ କାଁ ହେଲା ଯେ ଫିର୍ ହେଟା କେତେ ସବୁ ଜିନିଷ୍ ପଚରଉଥିବ, ପଲେଇ ଆସ୍ଲେ। ହେଟା ଟିଫିନ୍ ପତର୍ ଖାଉଛନ୍, ଆଉ ଭାତ୍ ଭୁତା ନି ଖାଉଁ, ପଲାମୁ ନ ବୋଲଛନ୍। ବଇଲେ କାଏଁ ଥିଲା ଇନ ସେ, ସବୁ ଲୋକମାନେ ସବକର୍ ଘରେ ନି ଖାଉନ୍ କିନି, ସେ କାକା ସିନା ଖାଏବେ, ତାକର୍ ସାଙ୍ଗେ ଆର୍ ଜଣେ ଯେନ୍ ଆସିଛନ୍, ସେ ବୋଧେ ନି ଖାଉନ୍। ସେ ଥନାପତିଆ ଲୋକ୍ ବୋଲସନ୍, ଯେନ୍ ନିକେ ପୂଜା ପୂଜି ଯେନ୍ ମନ୍ଦିର୍ ମାନକୁ କରସନ୍, ହେମାନେ ଥୋଡ଼ି ନା ଖାଏବେ ଆମର୍ ସାଧା ଲୋକ୍ ପରେ କେଁ। ହେଥିର୍ ଲାଗି ହେଟା ଟିଫିନ୍ ପତର୍ ଖାଉଛନ୍ ଆର୍ ଯିବେ ନ ଫିର୍। ଭୋଗ୍ ଖାଏମା ଯୋଉ ବୋଲୁଥିଲେ ମନ୍ଦିର୍କେ, ହେଟା କାଣା ହେଲା ଯେ କିଏ ଜାନେ। ଆରୁ ଆମର୍ ଇ ବିଲେକାନୀ ମନ୍ଦିର୍ ତ ହେନ୍ତା ବି ଆଜି ସୋମବାରଟା ବୋଲୁନ୍ ତ, ବାକି ବେଶୀ ଭିଡ଼ ନି ଥିବେ ବେଲେ କ୍ଲୋଜ୍ ବି ହେଇଯାଇଥିବା ନ, ଭୋଗ୍ ଭୋଗ୍ ଆଗେ ପାଏନ୍ ପୁନା ବି ଛଡ଼େଇ ସାରିଥିବେ ନ ସେ ବାବୁ ଭଲିଆ ଲାଗୁଛେ, ହେଥିର୍ ଲାଗି। ଠିକ୍ ଅଛେ, ଭିଡ଼ିଓରେ କଣ୍ଟିନ୍ୟୁ ଥାଉନ୍, କାଣା କାଣା କର୍ମା ଯେ। ଛୁଆମାନଙ୍କୁ ଗାଧ ଗାଧ ବୋଲି ରଡ଼ି ରଡ଼ି ପୁରା ମରିଯିବ। ଏଟା ମୁଇଁ ଆଜି ତ ମୁଇଁ ମୁଡ଼୍ ନି ଧୁଏଁ ତେ, କାଲ୍କେ ବଲାଙ୍ଗୀର ଆଡ଼େ ଯିବାର ଅଛି, ଯଦି ବି ହେବା ବେଲେ ଧୁଏମି, ନି ହେଲେ ନି ଧୁଏ। ବାକି ମସ୍ତ ଲାଗ୍ସି, ବାଲ୍ ସଫ୍ଟ ଲାଗ୍ସି, ସାଇନିଂ ବି ଟିକେ ହେସି ଭଲିଆ ଲାଗ୍ସି ମତେ ଟିକେ ଟିକେ। ଏଟା ଆକ୍ଚୁଆଲି ଶୁଖବାର କଥା, ମୁଇଁ ବାନ୍ଧି ଦେଇଛେଁ ଏନ୍ତା କରି ଖିଚ୍ ପିଚ୍ର ଲାଗି, ଗରମର ଲାଗି। ଫିର୍ ଘାଏ କହି ଯାଉଁ ଛୁଆମାନକେ ଗଧା ପଧା କରବାର୍ ଲାଗି। ଟାଇମ୍ ତ ହେଟା ହେଇଗଲାନ, 11:36 ହେଇଗଲାନ। କାଣା କହେବା, ଏମାନେ ଶୁଣଲେ ତ। ଆରୁ ମୋର୍ ଗୁଟେ ଅକ୍ଷର ଲାଗି ଏତେ ହଇରାଣ ହେଲି ମୁଇଁ ଯେ ନି କହନ, ଯେନ୍ ଭିଜା ବନାଲି ବେଲକେ, ଭିଜା ଯେନ୍ ଉଡ଼ା ଏଇଟା ବାହାର୍ ଦେଶ୍କେ ଯିବାର୍ ଲାଗି ଯେନ୍ ଭିଜା ନି ବନାସନ୍ କେଁ, ଯେନ୍ TOLASHI, TOLASI ଥିଲା ସାର୍ଟିଫିକେଟ୍, TOLASHIH ଅକ୍ଷର ଲାଗି ସବୁ ଫିର୍ କାଷ୍ଟ, ରେସିଡେନ୍ସ ନୂଆ କରି ସବୁ କରା ପଡ଼ଲା। ଆରୁ ଦେଖୁଁ, ହେବା ବେଲେ ହେବା, ନି ହେଲେ ନି, କାଣା କହେମି। ସେ ଭିଜା ଆପ୍ଲାଏଟା ଫେବୃଆରୀ 16ରେ କରାହେଇଥିଲା ବେଲେ 6 ମାସ୍ ବେଲେ ତ ନି ହେବାର୍ ତେଲ୍, ଫେବୃଆରୀ, ମାର୍ଚ୍ଚ, ଏପ୍ରିଲ, ମେ, ଜୁନ୍ ନି ହେବାର୍ ତେଲ୍ ବେଲେ ହେବାର୍ କଥା। ଆଜ୍ଞା ଯାଇଛନ୍ ତାକର୍ କାମରେ ବେଲେ ବୁଝି ଦେଖବ ବୋଇଲେ, ଡକୁମେଣ୍ଟସ୍ ମାନେ ହେଟା ଧରିଛନ୍, ହେବା ବେଲେ କରିଦେବେ ଫିର୍ ଅନଲାଇନ୍। ଫିର୍ କାଲ୍କେ ଯିବାକେ ପଡ଼ବା ପୋଷ୍ଟ ଅଫିସ୍କେ, ଆରୁ ସେନେ ଫିର୍ କରବାକେ ପଡ଼ବା, କାଣା କାଣା ଯିବା କିଏ ଜାନେ। ଆରୁ ନି ହେବା ବେଲେ ଥିବାନ କେତେ କାଣା କରବ ହେଲେ। କଧରା ଲାଗ୍ସି, ଏନ୍ତା ଥି ଲୋକ୍ ବିର୍ ବିତେଇ କରି ଗୁଟେ ଗୁଟେ ଜିନିଷ୍ ମାନେ ଇନ୍ସୁରାନ୍ସ ହେଲା, କି କାଁକଡ଼ା ମାନେ କାଁ ହେଲା ଯେ ନି କଲନି ବୋଲସୁଁ, କେତେ ଥର ଦୌଡ଼ୁଥିବ କାଣା ବୋଲସନ୍ ଯେ ଆଜି ଆମେ କରି କରି ଜାନୁଛୁଁ ଏ ଦୌଡ଼ା ଧୂପାର୍ କଥା। ଆମେ ତ ଏତେ ଗାଡ଼ି ମଟର ସୁବିଧା ଥାଇକରି ଏତେ ହଇରାଣ ହଉଛୁଁ। ଅଲଗା ଲୋକମାନେ ଯେନ୍ ଘରନେ ସାଇକେଲଟେ ଅଛେ, ସେମାନେ ଯାଇ ଆସିବାର୍ କେତେ ନି ହଇରାଣ ହଉଥିବେ ବୋଲସି ମୁଇଁ ଘାଏ ଘାଏ। ଏବେ ଆଜ୍ ନିଜେ ଯେନ୍ଟା ହେଲେ କଲେ ଯେ ଜାନି ହେସି କିନି ସବୁ ଜିନିଷ୍, ହେନ୍ତା କଥା। ଠିକ୍ ଅଛେ, ଯାଉଁ ଫିର୍ ଗଧା ପଧା କରବାର୍ ଲାଗି ଖୁସାମତ କରି ହେମାନଙ୍କୁ। କେନ୍ତା କରବି ଯେ, ଗାଧମୁ କରବି କି ନାଇଁ ଯେ କିଏ ଜାନେ। ବାବୁ ତ ସେ କମ୍ପ୍ୟୁଟର ଇଟା କାଣା ଯେ କରୁଛେ, କାଁ କାଣା ଯେ ବୁଆ, କମ୍ପ୍ୟୁଟର ଠାନେ ବସିକରି। ଆର୍ ନିନି ହେଟା ସିଆଡ଼େ ଆନି ଦେଇଥିଲେ ଯେନ୍ ଖାନା ପିନା, ସିଙ୍ଗଡ଼ା କାଁକଡ଼ା ମାନେ ଖାଏଲା, ହେଟା ଉଣ୍ଡିଛେ ପଲଙ୍ଗ ମାନେ। ଗାଧିଆ ବେଲେ ଶୁନବା ନି କି କିଛି ନି, ହେଇଯିବ। ଲେଖା ପଢ଼ା ଟିକେ। ବାବୁ ଏଇଟା ଭାତ ମାଗଲାନ, ନିନି ଖାଇଗଲାନ ସିଆଡ଼େ ତାର୍ ଝିଅ ସାଙ୍ଗେ। ଯାଉଁ ଖାଏମା ଫିର୍ ଟିକେ। ଆଜ୍ଞାଙ୍କୁ ଫୋନ୍ କରି ଦେଖ୍ସି, ଆସ୍ଲେ ଫିର୍ ସେ ଖାଏବେ କି କେନ୍ତା ଯେ ଭାତ ଫାତ ରଖିଦେମା, ନି ହେଲେ ତ ଖାଇଦେମା। ହେଇଛେ ଏଇଟା ମୁଗ୍ ଦାଏଲ୍, ଦହି ପର୍ଜନା, ବାଇଗଣ ଭଜା, ମିଲମେକର୍ ଭଜା, ସବୁ ଟିକେ ଟିକେ। ଏଇଟା ବୁଢ଼ା ଦହି ନି ଖାଏ। ଆଜ୍ ରାନ୍ଧଲା ବେଲେ ନି ଦେଖେଇନୁ ବୋଲି ଖାଇଲା ବେଲେ ଟିକେ ଦେଖେଇ ଦଉଁ ବୋଲଛେ। ନିନି ଫିର୍ ଏଟା ଖାଇଦେଲାନ ତାର୍ ଝିଅ ସାଙ୍ଗେ ସିଆଡ଼େ, ଆମେ ଖାଉଛୁଁ ଦୁଇ ମା ପୁଅ। ଫୋନ୍ ଏଟା ବାଜୁଛେ, ଗର୍ଜି ଘୁମରି ଯାଉଛେ ଫୋନ୍। ଏଟା ଆଜ୍ଞା ଯାଇଥିଲେ ବଲାଙ୍ଗୀର, ଆନିଛନ୍ କେତେଟେ ଜିନିଷ୍ ଏଟା ମତେ। ମୁଇଁ ଚୁଡ଼ି ଚାର୍ ପର୍ ବୁଝିନି ଯେ କେନ୍ତା ଆନି ଦେଇଛନ୍ ଯେ ଏଇଟା। ତାପରେ 100 ଟଙ୍କା ମାଗୋ। ମତେ ଲାଲ୍ କଲର୍ ଚୁଡ଼ି ଏକା ଭଲ୍ ଲାଗ୍ସି, ଏଟା ଭିକୋଟି। ମୋରଟା ଏଇଟା ଆମ୍ ଭଲିଆ ଲାଗୁଛେ, ହଁ ଆମ୍। ଏଟା ସେ ଧୂପ୍, ଏଟା ଶାଗ୍ ଆନିଛନ୍, ଏଟା ପାଉଡରଟେ ଫିର୍ ଆନିଛନ୍। ଏଟା କାଣା? ଓହୋ, ସେଉ ଆର୍ ମିକ୍ସଚର୍। ମିକ୍ସଚର୍ ନି ଆନବନ ବୋଲୁଥିଲି, ବାବୁ ଖାଉଥିସନ ବୋଲିକରି ଯେ ନି ମାନବା। ଆର୍ ହେଟା ଗୁଟେ ତାର୍ ବାପା ଲାଗି ହେଇଛେ, ନି ହେଲେ ସିଆଡ଼େ ଥିଲା। ନି ଛାଡ଼ବାର୍ ତେ। ଆରୁ ମେସୋ ବାଲା ଫୋନ୍ କରିଥିଲା, ଆଜି ପାର୍ସଲ୍ ଉପରେ ପାର୍ସଲ୍ ଆସୁଛି। ଫ୍ଲିପକାର୍ଟରୁ ଆସଲା ମୋର୍ ସେ ବଡ଼େ ଝିର ବହି ଦୁଇଟା। ଆର୍ ଏଛେନ୍ ଗୁଟେ ଆସୁଛି, ମୁଇଁ ମଗେଇଥିଲି। କାଣା ମଗେଇଥିଲି? ବାକୁ ମା, କପଡ଼ା ଲତା ଏଇଟା କାଚିଛେ ସୁଖାମା। ହାଉ କରି ଯାଉଛେ ଉପରକେ, 5 ବାଜିଗଲାନ ଆରୁ। ପାର୍ସଲ୍ ଗଦା, ହେଟା ବହିଟେ ମଗା ହେଇଛେ, ପରୀକ୍ଷା ପତ୍ର ମାନେ ଦେବାର୍ ଲାଗି ଫ୍ଲିପକାର୍ଟ ନୁ। ଏଇଟା Objective Arithmetic SSC and Railway Exam Special ବୋଲଛେ ରେ ବୁଆ। ଏଇଟା ମୋର୍ ସେ ବଡ଼େ ଝି ମଗେଇଛେ ଏଇଟା। ଆଉ ଏଇଟା କାଣା ଗୁଟେ ମଗେଇଛେ ଯେ ଆମେ ନି ଖୁଲବାର୍ ବୁଆ। ହେଟା ଆକ୍ଚୁଆଲି ଖୁଲି ହେଇକରି ହେଇଥିଲା ବୋଲି ଏଇଟା ଦେଖବାକେ ପଡ଼ଲା। ଆଉ ଏଇଟା ମୁଇଁ ବାବୁର୍ ଲାଗି ମଗେଇଥିଲି। ଆଜ୍ ପାର୍ସଲ୍ ଗଦା। ଆର୍ ଗୁଟେ ଜିନିଷ୍ ଫିର୍ ଆଇବାର୍ ଥିଲା, କେନ୍ତା ନି ଆଇଲା। ପାରେକେ ଅର୍ଡ଼ର କରିଥିଲି, ନି ଆଇଲା ବାକି। ଏଇଟା ବାବୁର୍ ଲାଗି ମଗେଇଥିଲି ବୋଲେ ତାର୍ ବେଗ୍ ତଲ୍ ନିକେ ପୁରା ସେ କଲିଆ ବିଟ୍ ବିଟୋ ହେଇଛେ କିନି, ଲଗାବାର୍ ଲାଗି ମଗେଇ ଦେଖିଛେଁ, କେନ୍ତା ହେବା ଯେ କିଏ ଜାନେ। ଆର୍ ସେ ଗୋଡ଼ ଫଟା ମଗେଇଥିଲି ତ କାମ୍ ଦେଲା, ହେଥିର୍ ଲାଗି ବି ମୁଇଁ ମଗେଇଦେନି ଏଇଟା। ଠିକ୍ ଅଛେ, ଫାଡ଼ି ଦେଖୁଁ ଟିକେ କେନ୍ତା କାଣା ଯେ। ଏଇଟା ସେ କ୍ରିମ୍ ଦୁଇଟା ବାହାରିଲା, 50-50 ଗ୍ରାମ କି କେତେ ଗୁଟେ ଅଛେ ଗା। 399 ଟଙ୍କା, 400 ତାର୍ ମାନେ, 400 ଟଙ୍କାଟା ଦୁଇଟାକେ 150 ପଡ଼ଲା, 75-75। ଚାର୍ ଭାଗର୍ ଭାଗେ ନଉଛେ ତାର୍ ମାନେ, କାମ୍ ଦେଲେ ହେଲା, ସେ ଦାମ୍ ସାଙ୍ଗେ ବି କିଛି ନାଇଁନ। ଆରୁ ଯେନ୍ ଛୋଟ୍ ଛୋଟ୍ ଅକ୍ଷରେ ୟୁଜ୍ କରବାରଟା ଲେଖିଛି ଯେ ତ ବୁଆ ନି କହନ। ଟୁଇସ୍ ଏ ଡେଲି ବୋଲିକରି ଦୁଇ ଟାଇମ୍ ୟୁଜ୍ କରବ ବୋଲଛେ। କୋନ୍ଥି ବଡ଼ ବଡ଼ ଦିଶଛେ ଏଛେନ୍। ଲଗେଇ ଦେଖୁ କେନ୍ତା ହେବା ଯେ, ଘାଏ ଦୁଇଟା ସରବାର ତକ୍ ଲଗେଇ ଦେଖୁ। ଭଲ୍ ହେଲା ବେଲେ ଭଲ୍ କଥା ଆରୁ। କିଛି ମ୍ୟାଗି ବନା ଟିକେ, ନିନି ବନେଇ ଦେ ବେଲା, ତାର୍ ଝିଅ ଦେଇଥିଲେ, ତାର୍ ଜଗା ଝିଅ ପଠେଇ ଦେଇଥିଲି। ହେଇଗଲାନ ବାବୁ ଆର୍ ନିନି ଦୁଇ ଲୋକର୍ ଲାଗି। ଦେଖିଦେଲାକେ ଢେକ୍ ପହର, ଢେକ୍ ପହର, ଢେକ୍ ପହର, ଢେକ୍ ପହର। ଏଛେନ୍ ଚୋରି କରିଛ କାଏଁ ଯେ ରେ? ତେରି, ତେରି, ଏ ତେରି, ତେରି, ଏ। ସେ ହେଲା ଚାଲିଛେ ମୋର୍ ପୁଟଲ ଆଲୁ ମିକ୍ସ ଭଜା। ଖାଲି ଦାବି ରେ ମା। ଖାନା ପିନା ସରଲା, ଖୁରିଗିନା ମଜା ବି ସରଲା। ଆର୍ ଖୁରିଗିନା ମାଜୁଥିଲି, ଭିତରେ ଯେତ୍କି ଝାଲ୍ ଦେଲା ଯେ ପୁରା ନାଇଁ କହନ। ହେଥିଲାଗି ଟିକେ ଏଇଟା କୁଲର୍ ନେ ପୁରା ଲଟକି କରି ବସିଛେଁ ଏଇଟା। କୁଲର୍ ନେ ଲଟକି ଯାଇଛେଁ ଆର୍ ବସିଛେଁ ଏଇଟା ପୁରା। ପବନ ପୁରା ଟିକେ ଦିହିରେ ବଡ଼ିରେ ଏଇଟା ହଉ ବୋଲିକରି। ତାପରେ ଘର୍ ପୁଛବାର୍ ଟିକେ ଅଛେ ତାଏ। ଆରୁ ତାପରେ ତ ସବୁ କାମ୍ ସରବା। ଠିକ୍ ଅଛେ ଫ୍ରେଣ୍ଡସ୍, ଆଜିର୍ ବ୍ଲଗ୍ ଭିଡ଼ିଓ ଏତ୍କି ନ। ଆଶା କରୁଛେଁ ଭିଡ଼ିଓଟା ଭଲ୍ ଲାଗ୍ବା। ଲେଖାଲୁଖି ଫିର୍ ଅଛେ ତାର୍ ଗୁଟେ ଗ୍ରୁପ୍, କାଲ୍କେ ପଇସା କାଢ଼ି ଯିବେ, ରେଜୁଲେସନ୍ ଲେଖିଦେମି। ଟାଇମ୍ ହେଇଗଲାନ 9:45 ହେଇଯାଇଛେ। ମୋର୍ ପଛାଡ଼େ 15 ମିନିଟ୍ ଗଲେ ହେଟାନ 10 ବଜୁଛେ। ଆର୍ ଏଛେନ୍ ନି ଲେଖ୍ଲେ ସକାଲୁ ଲେଖି ନି ହୁଏ, ନି ସ୍କୁଲ୍, ଆଜ୍ଞା ଯିବେ ଡ୍ୟୁଟି ବୋଇଲେ ନି କହନ। ଆରୁ ସକାଲ ବେଲେ ଆର୍ ଫୁରସତ୍ ନାଇନ, ଯାହା ଦିନ ଥିଲା ଥିଲା, ସ୍କୁଲ୍ ଖୁଲିଲେ ଆର୍ କାଣା। 10 ବଜେ ତକ୍ କେ କିଛି ନି, ପୁରା ଏତେ ବିଜି, ମାନେ ସ୍କୁଲ୍ ନି ଯିବାର୍ ତକ୍ ଏତେ ବିଜି, ଏତେ ବିଜି ଯେ ନି କହନ ପୁରା ବହୁତ। ଆର୍ ବାବୁରଟା ବି ହେଟା, ବାବୁରଟା ବି ଆଡ଼ମିସନ୍ ହେଇଛେ ଆର୍ ନି ହେଇଛେ ବଲିଆଟାନ, ସେ ବି ଯିବା ହଷ୍ଟେଲ୍, ନି ଯିବାର୍ ତା। ଆରୁ ଠିକ୍ ଅଛେ ଫ୍ରେଣ୍ଡସ୍, ଆଜିର୍ ବ୍ଲଗ୍ ଭିଡ଼ିଓ ଏତ୍କି ନ। ଆଶା କରୁଛେଁ ଭିଡ଼ିଓଟା ଭଲ୍ ଲାଗ୍ବା। ହେଟା ଦେଖୁନ୍ ତ, ମୋବାଇଲରେ ପୁରା ଉପରକେ ସୁଇ ଚାଲ୍ ବଏଲେ ନି ବୋଲଛେ ବୁଢ଼ା, ବୁଢ଼ା। ହେଟା ଉପରକେ ସୁଇ ଚାଲ୍ ବଏଲେ ନି ବୋଲଛେ, ଏନେ ଏଟା ବୁଢ଼ା, ହେଲୋ। ମୁଇଁ ତାହାକେ ବୁଢ଼ା ବୋଲସି କିନି, ଏଟା ମତେ ବାଏରି ବୋଲଛେ ଏଟା। ଆରୁ ଚାଲ୍ ଉପରକେ ସୁଇ ବଏଲେ ମୁଟେ ମାନବାର୍ ନି କି କିଛି ନି। ଏଟା ପୁରା ସେଟା ଲଗେଇଥିନି ସକାଲେ, ଦେଖୁନ୍ ଏଛେନ୍ ଶୁଖିକରି ତେଲ୍ ଲଗାଲା ଏନ୍ତା ହେଇଗଲାନ ମସ୍ତ। ଆରୁ ତ ଚିପ୍ ଚିପ୍ ଲାଗୁଥିଲା, ବାକି ଆଜି ଆର୍ ଏଛେନ୍ ଆର୍ ଚିପ୍ ଚିପ୍ ନାଇଁ ଲାଗବାର୍ ନୁ। ଏନ୍ତା ଏକା କରିଦେଇଛେଁ, ତେଲ୍ ଲଗାଲା ଏନ୍ତା ହେଇଯାଇଛେ। ଆର୍ ଟିକେ ରହିଯାଇଛେ, ଲଗେଇଦେମି କି କେନ୍ତା ବୋଲି ଭାବୁଛେଁ। ଠିକ୍ ଅଛେ ଫ୍ରେଣ୍ଡସ୍, ଆଜି ବ୍ଲଗ୍ ଭିଡ଼ିଓ ଏତ୍କି ନ। ଆଶା କରୁଛେଁ ଭଲ୍ ଲାଗ୍ବା, ଏଟା କହେଲି ନ ବି। ଚ୍ୟାନେଲ୍ରେ ଯିଏ ନୂଆ ଅଛନ୍ ବେଲେ ପ୍ଲିଜ୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେବାଟା ନି ପାସରିବେ, ଲାଇକ୍ଟେ କରବେ। ହେନ୍ତା ନୁ ଯେତେ କହିଲେ ହେଲେ କେନେ ଆପଣମାନେ ସୋର୍ କରିବେ। ମୁଇଁ ଜଣେ ଦି ଜଣକେ କହେସି, ଭିଡ଼ିଓ ଦେଖସୁଁ ତ ମୋରଟା ଲାଇକ୍ କରବାକେ ପାସରି ଦେସୁଁ, ହେଟା ଗୁଟେ କାଣା ପାସରିବାର ଜିନିଷ୍ କେଁ? ଆପଣମାନଙ୍କୁ ହେଥିଲାଗି ଡେଲି ସୋର୍ କରି ଦେବାକେ ପଡୁଛେ। ଆରୁ ଠିକ୍ ଅଛେ, ରହୁଛେଁ, ଫିର୍ ଗୁଟେ ନୂଆ ବ୍ଲଗ୍ ଭିଡ଼ିଓରେ କାଲ୍କେ ଭଲ୍ ହେଇଥିମା ବେଲେ ଭେଟ୍ କର୍ମା। Bye bye. Good night. ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା, ଭଗବାନ ସମସ୍ତଙ୍କୁ ଭଲ୍ କରି ରଖିଥାଉନ୍। ଆରୁ ଏଭେ ତ ମନୁଷ୍ ଜୀବନ ଛନେକେ ମହାନ୍ ମୁସ୍କିଲ୍, ଘଡ଼ିକେ ଗୁଡ଼ା ଚୁଟେ, କାଣା କହେମା।